ହ୍ୟାଲୋ ଗାଇସ୍, କାଲି ଆମର୍ ସାନ ବହେନର ବର୍ଥଡେ ଥିଲା। ଆଉ ଇଟା ଦେଖ, ସେ କାଗଜର ହାପି ବର୍ଥଡେ ବାଲା। ଆଉ କେକ୍ ଟେ ଅଣା ହେଇଛେ, ତାର୍ ନାଁ ବି ଲିଖି ଦିଆ ହେଇଛେ, ଦେଖ, ଅଙ୍କିତା। ତାପରେ ମୁଇଁ ହେନ ବେଲୁନ ଫୁକବାର କାମ କରୁଥିଲି। ବେଲୁନ ଫୁକି ଫୁକା କିନା ଦେଖ କେନ୍ତା ବେଲୁନ ଫୁକିଲି। ତାପରେ ଏଟାକେ ବାନ୍ଧି ବୁନ୍ଧା କିନା ଗୋଟେ ଜାଗାରେ ଷ୍ଟୋର କରିଦଉଥିଲି। ସଜାସଜି କନୁ, ସଜାସଜି ସରି ସାରିଲା ପରେ ଆମର କେକ୍ କଟା ଆରମ୍ଭ ହେଇଯାଇଥିଲା। ଆଉ ଦେଖ, ଆମର ବର୍ଥଡେ କୁଇନ୍ କ୍ୟାଣ୍ଡେଲ ଜଲଉଛେ, ତାର୍ ସାଙ୍ଗେ ବାପା କାଣା ମନ୍ତ୍ର ଫନ୍ତ୍ର ବି କହି ଦଉଛନ୍ ପାଖେ ଥାଇକରି। ଯେତେବେଲେ କେକ୍ କଟା ସରିଗଲା, ମା ଟିକେ କେକ୍ ଟିକେ ଖୋଇଦେଲେ। ତାପରେ ବହୁତ ସାରା ମସ୍ତି ହେଲା, ମଜା ମଜଲିସ୍ କଲେ। ବଡ଼ ମା ଆସିଥିଲେ, ମଝିଆ ମା ଆସିଥିଲେ, ତାର୍ ସାଙ୍ଗେ ମା ବି ଥିଲେ। ତାପରେ ବଡ଼ ବହେନ, ସାନ ବହେନ, ବାପା ଆଉ ଆମର ଆଈ ବନ୍ଦାପନାଟେ କରୁଥିଲେ। ଯେତେବେଲେ ବନ୍ଦେଇ ବୁନ୍ଦା ସାରିଲେ, ମୁଡ଼ିଆଟେ ମାରିଲେ। ତାରପରେ ମୋର୍ ପାଲି, ମୁଇଁ କେକ୍ କାଟିକିନା ଆମର ବର୍ଥଡେ କୁଇନ୍ ମୋର୍ ବହେନକେ କେକ୍ ଟେ ଖୁଆଇଦେଲି। ତାରପରେ ମା ମାନେ ମସ୍ତି କରୁଥିଲେ ଆର୍ ଆମ ଜେଜେକେ, ମାନେ ଆମର ଆଈକେ ଟିକା ଟୁକି ବି ଲଗେଇ ଦେଇଥିଲେ। ତାରପରେ ବହୁତ ସାରା ମସ୍ତି ହେଇଗଲା। ତାପରେ ନେକ୍ସଟ ଡେ ଦିନ ମତେ ଭୋକ ଲାଗୁଥିଲା, ମୁଇଁ ଦୁକାନେ ବସିଛେ, କେକ୍ ବୋଲି ଯାଇଥିଲା, କେକ୍ ପଠେଇଦେଲେ ମତେ। ତ ମୁଇଁ ଦୁକାନେ ବସିକିନା କେକ୍ ଟିକେ ଖାଇଲି, ବହୁତ ଟେଷ୍ଟି ବି ଲାଗୁଥିଲା। ତାର ସାଙ୍ଗେ ବର୍ଥଡେ ଖୁସିରେ ସକାଲେ ପିଠା ବି କରିଥିଲେ, ଆଉ ପିଠା ବି ପଠେଇଦେଲେ। ମତେ ବହୁତ ଜୋର ଭୋକ ଲାଗୁଥିଲା, ପିଠା ପୁଠି ଖାଇଲି, କାଣା ମସ୍ତ ଲାଗଲା। ଆଉ ବେଲା ତକ୍ ବସିଥିଲି।